ହ୍ୟାଲୋ ଗାଇସ୍, ସମସ୍ତଙ୍କୁ ଜୁହାର। ଇଟା ମୋର୍ ଫାର୍ଷ୍ଟ ବ୍ଲଗ୍। ଆଉ ମୋର୍ ନାଁ ହଉଛେ ସୁମନ ବରିହା। ଆଉ କଳାହାଣ୍ଡି ଡିଷ୍ଟ୍ରିକ୍ଟର ଏମ୍ ରାମପୁର ବ୍ଲକର ଛୋଟ୍ଟେ ଗାଁରେ ମୁଇଁ ରହେସିଁ। ଆଉ ଫାର୍ଷ୍ଟ ବ୍ଲଗ୍, ଆପଣମାନଙ୍କର୍ ସପୋର୍ଟ ତ ଦରକାର୍ ହିଁ, ଆପଣମାନେ ସପୋର୍ଟ କରବେ ବୋଲିକିରି ମୋର୍ ଆଶା। ଇଟା ଦେଖିପାରୁଥିବେ, ମୁଇଁ ଖେତ୍ ଆଡ଼େ ବୁଲି ଆସିଥିନି ଆଉ ଫାର୍ଷ୍ଟ ବ୍ଲଗ୍ ବନଉଛେଁ। ଆପଣମାନଙ୍କର୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବେ ଆଉ ସପୋର୍ଟ କରବେ। ଇଟା ଆମର୍ ଖେତ୍, ଇଟା ହଉଛେ ଆମର୍ ଖେତ୍ ଆଡ଼େ। ଛୋଟ୍ ଡଙ୍ଗର୍ଟେ ବି ଅଛେ ଆଉ ଏନ୍ତା ଭିଉ ଅଛେ। ଆଉ ଫାର୍ଷ୍ଟ ବ୍ଲଗ୍ରେ ଆପଣମାନଙ୍କୁ ବେଶୀ କିଛି ନି କହେଁ। ମୁଇଁ ଏଥି ଟ୍ରାଭେଲର୍ ବ୍ଲଗ୍, ଗାଁ ଗହଲିର ବ୍ଲଗ୍, ଏନ୍ତା ଜିନିଷ୍ ମାନେ ଆଉ ଭଲ୍ ଭଲ୍ ଜାଗାକେ ବୁଲି ଯିବାକେ ଦେଖାମା ବୋଲିକିରି ଭାବୁଛେଁ। ହେଲେ ଆପଣମାନଙ୍କର୍ ସହଯୋଗ୍ ନି ହେଲେ ସେଟା ହେଇ ନି ପାରେ। ଆପଣମାନେ ସହଯୋଗ୍ ସପୋର୍ଟ କରୁନ୍ ଆଉ ଫାର୍ଷ୍ଟ ବ୍ଲଗ୍କେ ବେଶୀ ଆଗକେ ନାଇଁ ବଢ଼େଁ, ଏତ୍କିନେ କହିକିରି ରହେମି। ଦୁସରା ବ୍ଲଗ୍ନେ ଫେର୍ ଦେଖା ହେମା।